ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ନେଇକରି ଆସିଛେଁ ଆପଣଙ୍କର ଲାଗି ଗୁଲଗୁଲାର ରେସିପି। ଆପଣ ଅଟା ବରା ବି କହୁଥିବେ, ଆମେ କହେସୁଁ ଗୁଲଗୁଲା। ତ ବହୁତ ଟେଷ୍ଟି ଲାଗ୍ସି ଇଟା, ଆଉ ପୁରା ବାହାରଟା ଯେତ୍କି କ୍ରିସ୍ପି ଥିସି ନା, ଭିତରଟା ବହୁତ ସଫ୍ଟ ଥିସି, ବହୁତ ବଢିଆ ଲାଗ୍ସି। ଦେଖବାରେ ଯେତ୍କି ସୁନ୍ଦର ନା, ଖାଇବାରେ ତାର ଡବଲ ମଜା ଲାଗିଯିସି। ଆଉ ସାଉଣ୍ଡରୁ ଜାନି ପାରୁଥିବେ, ବହୁତ ବଢିଆ କ୍ରିସ୍ପି ଆଏସି ବାହାରଟା, ଆଉ ଭିତର ବହୁତ ସଫ୍ଟ, ଆପଣ ଦେଖି ପାରୁଥିବେ। ଆଉ ଇଟାକେ ଖାଇବାର୍ ଲାଗି ଆପଣ ଚଟନି ୟା ତ ଚନା ତରକାରୀ ସାଙ୍ଗେ ଖାଇବେ, ବହୁତ ବଢିଆ ଲାଗ୍ସି। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ ଗୁଟେ ବାଉଲଟେ ନେଇଯାଇଛେଁ, ସେଥିରେ ମୁଇଁ ଅଟା 1 କପ୍ ଦେବି। ଆଜି ମୁଇଁ ଆପଣକେ ପୁରା ପରଫେକ୍ଟ ମେଜରମେଣ୍ଟରେ ବତାବି। ଆଉ ଇନେ ଦେଖିପାରୁଥିବେ, 1 କପ୍ ମୁଇଁ ଅଟା ନେଇଛେଁ, ଅଟାକେ ବାଉଲରେ ଦେଇଦେବି। ଆଉ 1/4 କପ୍ ମୁଇଁ ସୁଜି ଏଡ୍ କରବି। ସୁଜି ଦେବାର ଦ୍ୱାରା ଆମର ଯେନ୍ ଗୁଲଗୁଲା ବନାମା, ସେଟା ବହୁତ ବଢିଆ କରି କ୍ରିସ୍ପି ବନସି, ଆଉ ତାର ଟେଷ୍ଟ ବି ବହୁତ ବଢିଆ କରି ଲାଗ୍ସି। ତ ଇନେ ମୁଇଁ ସୁଜିଟା ଏଡ୍ କରିଦଉଛେଁ। ଏବେ ମୁଇଁ ଇନେ ନେଇଯିବି 1/4 କପ୍ ଚିନି। ଚିନି ବି ମୁଇଁ 1/4 କପ୍ ନେଇଛେଁ। ଆପଣ ଆପଣଙ୍କର ହିସାବରେ ଯଦି ମିଠା ଟିକେ ବେଶୀ ପସନ୍ଦ ହେ, ତ ଟିକେ ବଢ଼େଇ ବି ପାରବେ, କିନ୍ତୁ ଇନେ ମୁଇଁ ପୁରା ପରଫେକ୍ଟ ମେଜରମେଣ୍ଟରେ ଆପଣକେ ବତଉଛେଁ। ଆଉ ଇନେ ନେଇଯିବି ପାନମଧୁରୀ 1 ଚାମଚ, ଆଉ ଇଲାଚି ପାଉଡର ହାଫ୍ ଚାମଚ ନେଇଯିବି ଇନେ। ଇଲାଚି ପାଉଡରକେ ଆପଣ କୁଟି କରି ବି ନେଇ ପାରବେ ଗୋଟା ବାଲାଟା। ଆଉ ଇନେ ନେଇଯାଉଛେଁ ଆମର ମିଠାଟାକେ ବାଲାନ୍ସ କରବାର୍ ଲାଗି ଗୋଟେ ପିଞ୍ଚ ନୁନ୍। ନୁନ୍ ଆପଣ ଜରୁର ଏଡ୍ କରବେ, କାଏଁଯେ କି ଆମେ ଚିନି ଦେଇଥିସୁଁ, ତ ସେଟା ବାଲାନ୍ସ କରି କରି ରଖବା, ଆଉ ତାର୍ ଟେଷ୍ଟ ବି ବହୁତ ବଢିଆ କରି ଲାଗ୍ବା। ଆଉ ଇନେ ସୋଢା ଦଉଛେଁ, ସୋଢା 2 ପିଞ୍ଚ ଦଉଛେଁ, ଆମର ଯେନ୍ ଗୁଲଗୁଲା ବନାମା ସେଟା ବହୁତ ବଢିଆ କରି ଫୁଲବା। ଏବେ ଆମେ ଚାମଚରେ ଗୋଟେ ମିଶେଇ ଦେମା ଇନେ ଭଲ ଭାବେ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଏବେ ମୁଇଁ ଟିକେ ଟିକେ ପାନି ଦେଇକରି ଇଟାକେ ଗୋଟେ ଘୋଲଟେ ତିଆରି କରବି, ଗୋଟେ ବେଟରଟେ ଆମେ ତିଆରି କର୍ମା। ତ ଏଇନେ ମୁଇଁ ଟିକେ ଟିକେ ପାଣି ଦଉଛେଁ। ଯଦି ଆପଣ ଅଧିକା କରି ପାଣି ଦେଇଦେବେ, ସେଟା ପତଲା ହେଇଯାଇପାରେ। ତ ଆପଣ ଟିକେ ଟିକେ ପାଣି ଦେବେ ଆଉ ଭଲ୍ ଭାବେ ମିଲାତେଲ୍ ଯିବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ପହେଲା 2 ଚାମଚରୁ ଅଧିକା ଟିକେ ଦେଇଥିଲି ଆଉ ମିଲେଇଥିଲି। ଏବେ ମୁଇଁ 2 ଚାମଚ ଦେଇଛେଁ ଆଉ ଭଲ୍ ଭାବେ ମିଶେଇ ଦଉଛେଁ। ଏବେ ଆଉ ଟିକେ ମୁଇଁ ଇନେ ଏଡ୍ କରୁଛେଁ ପାଣି। ଏବେ ଆମେ ଭଲ୍ ଭାବେ ମିଶେଇ ଦେମା ଆଉ ଗୋଟେ ବହୁତ ବଢିଆ ବେଟରଟେ ତିଆରି କର୍ମା। ବେଶୀ ପତଲା ନି କରବେ କି ବେଶୀ ଗାଢା ବି ନି କରବେ। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ବେଟରଟା ଆମର ତିଆରି ହେଇଗଲା। ଏବେ ଆମେ ଯେହେତୁ ଏଥିରେ ସୁଜି ଦେଇଛୁଁ, ତ ତାକେ କଭର କରିଦେମା ଆଉ 10 ମିନିଟ୍ ଛାଡ଼ିଦେମା ରେଷ୍ଟରେ, ତାକି ଆମର ସୁଜିଟା ଫୁଲିଯିବା। ଆଉ ଇନେ 10 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ସୁଜି ବି ଆମର ଭଲ୍ ଭାବେ ଫୁଲି ଯାଇଛେ। ଏବେ ଆମେ ଭଲ୍ ଭାବେ ମିଶେଇ ଦେମା ଟିକେ, ଯେହେତୁ ପୁରା ବସି ଯାଇଥିସି, ତ ତାକେ ଛାନବାର ଆଗରୁ ଆପଣ ଭଲ୍ ଭାବେ ଚାମଚରେ ମିଶେଇ ଦେବେ। ଆଉ ଇନେ ଦେଖିପାରୁଥିବେ, ସୁଜି ଆମର ଭଲ୍ ଭାବେ ଫୁଲି ଯାଇଛେ। ଏବେ ମୁଇଁ ଆପଣକେ ବତଉଛେ ଆମେ ଗୁଲଗୁଲା କେନ୍ତା ଛାନମା। ତ ହାତରେ ଆପଣ ଟିକେ ପାଣି ହାତ ହେଇଯିବେ, ଆଉ ବେଟରରୁ ଟିକେ ଆପଣ ଧରିକରି ଆମେ ଯେନ୍ତା ପକୋଡ଼ି ବନାସୁଁ ନା, ଯେନ୍ତା ବଡ଼ି ବନାସୁଁ, ପକୋଡ଼ି ବନାସୁଁ, ସେଇ ଭଳିଆ ଧରିକରି ଛୋଟ ଛୋଟ ଗୋଲ ଆକାରରେ ଆପଣ ତେଲରେ ଛାଡ଼ତେଲ୍ ଯିବେ। ତ ମୁଇଁ ଇଟା ବତେଇଦେଲି, ଆପଣ ଇ ହିସାବରେ କରବେ, ୟା ତ ଆପଣ ଚାମଚଟେ ନେଇଯିବେ ଆଉ ବେଟରରୁ ଆପଣ ଟିକେ ନେବେ, ଆଉ ଆମର ଯେନ୍ କଢ଼େଇରେ ତେଲ ଦେଇଥିମା, ତାର ମଝା ମଝିରେ ଆପଣ ଚାମଚରେ ଗୋଟେ ଗୋଟେ ଗୋଲା କରି କରି ଆପଣ ଏଡ୍ କରବେ। କିନ୍ତୁ ସବୁନୁ ବେଷ୍ଟ ଲାଗ୍ସି ମତେ ହାତରେ। ହାତରେ ବହୁତ ବଢିଆ କରି ବନିଯିସି। ଯଦି ଆପଣକେ ହାତରେ ଡର ଲାଗ୍ସି, ଯଦି ବାଇଚାନ୍ସ ଆପଣଙ୍କର ହାତରେ ତେଲ ଛିଟକିବାର ଯଦି ଆପଣଙ୍କର ଡର ଅଛେ, ତ ଆପଣ ଚାମଚରେ ବି କରିପାରବେ। ତ ମୁଇଁ ଏବେ ମୁଇଁ ଛାନିଦେବି ହାତରେ। ତ ଏଇନେ ମୁଇଁ କଢ଼େଇରେ ତେଲ ଗରମ ହେବା ଲାଗି ରଖିଦେଇଥିଲି, ତେଲ ଭଲ ଭାବେ ଗରମ ହେଇଯାଇଛେ। ତ ଏବେ ମୁଇଁ ଛୋଟ ଛୋଟ ବଲ୍ ଆକାରରେ ମୁଇଁ ଏଇନେ ବନେଇଦେବି, ଯେନ୍ତା ଆମେ ପକୋଡ଼ି ଛାନସୁଁ ନା, ସେଇ ଭଳିଆ ଛାନମା। ତ ଏଇନେ ଦେଖିପାରୁଥିବେ, ମୁଇଁ ସାଇଡରୁ ମାନେ ଦଉଛେଁ, ତାକି ତେଲ ଆପଣଙ୍କର ହାତରେ ନି ଛିଟକିବା। ଆଉ ଏଇନେ ଦେଖିପାରୁଥିବେ, କେତେ ସୁନ୍ଦର ଗୋଟେଟା ଫୁଲି ଯାଇଛେ, ଉପରକେ ଉଠି ଆସଲା। ଯଦି ଆପଣ ପରଫେକ୍ଟ ମେଜରମେଣ୍ଟରେ ବନାବେ ନା, ତ ବହୁତ ବଢିଆ କରି ଫୁଲସି ଆଉ ଭଲ ଭାବେ ବନସି। ଆଉ ଇନେ ଯେତେବେଲେ ଆପଣ ଏଡ୍ କରବେ ବଲ୍ ଗୁଡ଼ାକ, ତ ତୁରନ୍ତ ହି ଆପଣ ମିଲାବେ, ନହେଲେ ଯଦି ଆପଣ କମ୍ ତେଲରେ ଯଦି ଛାନବେ ନା, ତ ଟିକେ ଉପରଟା ଉଠିଯିସି। ତ ଆପଣ ଭଲ ଭାବେ ଟିକେ ତେଲକେ ଏଡ୍ କରବେ ଆଉ ତାର ବାଦ ଆପଣ ମାନେ ବେଟରରୁ ଟିକେ ଟିକେ ଦେଇକରି ଆପଣ ଛାନବେ। ଆଉ ଇନେ ଦେଖିପାରୁଥିବେ, ତାର କଲର ବି କେତେ ସୁନ୍ଦର ଆସଲାନ, ଚେଞ୍ଜ ହେଇଗଲାନ। ଆଉ ଆପଣ ଇଟାକେ ଲୋ ଟୁ ମିଡିୟମ ଆଞ୍ଚରେ ଛାନବେ, କାଏଁଯେ କି ଆମେ ଅଟାରେ ବନଉଛୁଁ, ତ ଭଲ ଭାବେ ଭିତର ଯାଏ ସିଝବା, ତ ଆପଣ ଲୋ ଟୁ ମିଡିୟମ ଆଞ୍ଚରେ ହିଁ ଭଲ ଭାବେ ଛାନବେ। ଫାର୍ଷ୍ଟ ଆପଣ ତେଲକେ ଗରମ କରବେ ହାଇ ଫ୍ଲେମରେ, ତାର ବାଦ ଆପଣ ଲୋ ଟୁ ମିଡିୟମ କରିଦେବେ, ତାର ବାଦ ଆପଣ ଛାନବେ। ଆଉ ଇନେ ଦେଖିପାରୁଥିବେ, ଆମର୍ ପହେଲା ବ୍ୟାଚ୍ ଭଲ୍ ଭାବେ ଛାନି ହେଇଯାଇଛେ ଆଉ ତାର୍ କଲର୍ ବି ବହୁତ ବଢ଼ିଆ କରି ହେଇଛେ। ମୁଇଁ ଇଟା ବାହାର୍ କରିଦେଇଛେଁ ଗୋଟେ ଜାଲିରେ। ଏବେ ମୁଇଁ ଗୋଟେ ପ୍ଲେଟ୍‌ରେ ଇଟା ରଖିଦେବି। ଆଉ ଏବେ ଆମେ ସେକେଣ୍ଡ ବ୍ୟାଚ୍ ବି ଇନେ ଏଡ୍ କରିଦେମା। ଇଟା ବହୁତ ଜଲଦି ରେଡି ହେଇଯିସି ଆଉ ବହୁତ ଟେଷ୍ଟି ବି ଲାଗ୍ସି ଆଉ ଘରେ ଥିବା ସାମାନରେ ହିଁ ବନିଯିସି, ତ ବହୁତ ଆସାନ ଏ। ତ ଘରେ ଆପଣ ଜରୁର ଆପଣ ଥରେ ବନେଇକରି ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ଆମର ଭଲ୍ ଭାବେ ଛାନି ହେଇଯାଇଛେ। ତାର୍ କଲର୍ ବି ଦେଖିପାରୁଥିବେ ଆଉ କେତେ ସୁନ୍ଦର ଫୁଲିଛେ, ଆପଣ ଦେଖିପାରୁଥିବେ। ଏବେ ମୁଇଁ ଇଟାକେ ବି ପ୍ଲେଟ୍‌ରେ ବାହାର କରିଦେବି ଆଉ ଇନେ ମୁଇଁ ସବୁ ଗୁଲଗୁଲା ମୁଇଁ ଛାନି କରି ରେଡି କରିଦେବି। ତ ଦେଖିପାରୁଥିବେ, ଆମର୍ 1 କପ୍ ଅଟାରେ ଆମର୍ କେତେ ସୁନ୍ଦର ପୁରା ବନିକରି ରେଡି ହେଇଗଲା ଗୋଟେ ନାସ୍ତାଟେ, ୟା ତ ଆପଣ ସ୍ନାକ୍ସ ବି କହିପାରବେ। ଆଉ ଇଟା ଆମର୍ ପୁରାପୁରି ରେଡି ହେଇଗଲା। 1 କପ୍‌ରେ ଆପଣ ଦେଖିପାରୁଥିବେ, ପୁରା ପ୍ଲେଟ୍ ଭରି କରି ଅଛେ। ତ ଆପଣ ବି ଥରେ ଟ୍ରାଏ କରୁନ୍ ଆଉ ବହୁତ ଟେଷ୍ଟି ଲାଗ୍ସି। ଇଟାକେ ଆପଣ ଚଟନି ସାଙ୍ଗେ ବି ଖାଇପାରବେ, ଭଲ୍ ଲାଗ୍ସି। ୟା ତ ଆପଣ ଆଲୁ ଆଉ ଚନା ତରକାରୀ ସାଙ୍ଗେ ବି ଇଟା ନେଇପାରବେ, ବହୁତ ବଢ଼ିଆ ଲାଗ୍ସି। ବର୍ଷା ମାସେ ତ ଆପଣ ପକୁଡ଼ି ବରା ବନଉଥିବେ, ଆଜି ଆପଣ ବନେଇ ଦେଖବେ ଗୁଲଗୁଲାର ରେସିପି। ପୁରା ପରଫେକ୍ଟ ମେଜରମେଣ୍ଟରେ ମୁଇଁ ଆପଣକେ ବତେଇଛେ, ବହୁତ ଆସାନ ଲାଗ୍ସି ଆଉ ଥରେ ଆପଣ ଜରୁର ଟ୍ରାଏ କରବେ। ଆଉ ଯଦି ଆପଣ ବନେଇ କରି ଖାଇବେ ନା, ହେଲେ ତାର୍ ସ୍ୱାଦଟା ଆପଣ ଜାନି ପାରବେ। ଆଉ ଆପଣକେ ମୁଇଁ ଭିତରଟାକେ ଦେଖଉଛେ ଇନେ। ତ ଇନେ ଗୁଟେ ମୁଇଁ ଦେଖଉଛେ। ଆଉ ଇନେ ଦେଖିପାରୁଥିବେ, ବାହାରଟା ତ ବହୁତ କ୍ରିସ୍ପି ବନିଛେ, ଆଉ ଭିତରଟା ଦେଖିପାରୁଥିବେ କେତେ ସଫ୍ଟ ହେଇଛେ, ଦେଖିପାରୁଥିବେ କେତେ ନରମ ହେଇଛେ। ତ ଦେଖିପାରୁଛନ୍ ନା, ବହୁତ ବଢ଼ିଆ ଲାଗ୍ସି ଇଟା। ଆଉ ଇନେ ଦେଖିପାରୁଥିବେ, ପୁରାପୁରି ରାଉଣ୍ଡ ସେପ୍‌ର ଆସିଛେ, ସବୁ ମୋର୍ ରାଉଣ୍ଡ ସେପ୍‌ର ଆସିଛେ, ଦେଖିପାରୁଥିବେ। ଆଉ ଇନେ ଯେତେବେଲେ ମୁଇଁ ଦବେଇ ଦଉଛେ, ସେଟା ଦବି ଯାଉଛେ, କିନ୍ତୁ ଛାଡ଼ିଦେଲା ବାଦ ପୁରା ରାଉଣ୍ଡ ସେପ୍ ଆନି ଆଉଛେ। ପୁରା ପରଫେକ୍ଟ ହେସି, ପୁରା ଇଜି ତରିକାରେ ମୁଇଁ ଆପଣକେ ବତେଇଛେ, ଜରୁର ଆପଣ ଟ୍ରାଏ କରବେ। ତ ଆଜିର ଇ ଗୁଲଗୁଲା ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.